ଆଜ୍ଞା, କୁହା ହଉଛେ, ହେଲେ ସରପଞ୍ଚ ବି ତ ଶୁନବାର୍ ନି ଆମର୍ କଥାକେ। ସରପଞ୍ଚ ଆମର୍ କେ ଭୁଲ୍ ଆଛେ କି ସରକାର ମନା କରୁଛେ ଯେ ସେ ଫରସରା ଘଣ୍ଟିଆପଡ଼ାକେ ରାସ୍ତା ଦିଆ ନି ଯାଉ। ବୋଲେ BDO କେ ବି କହେଲୁ, ସରପଞ୍ଚ କେ କହେଲୁ, ସମିତି କେ ବି କହେଲୁ ଆଜ୍ଞା। ତାପରେ ଅମିନବାଡ଼ି ସେଣ୍ଟର ନୁ ହେନେ କଚ୍ଚା ରୋଡ ଅଛି ଆଜ୍ଞା, ଅଷାଢ଼ ମାସ ମା ସ୍କୁଲ ଯିବାଟା। ଗାଁ ହଉଛେ ଫରସରା, ମୋର୍ ନାଁ ହଉଛେ କୁନ୍ତି ଧରୁଆ। ଆମର୍ ଇ ଗଲି ରାସ୍ତା ଏକା ଆମକେ ଦରକାର ଆଜ୍ଞା, ବେଶୀ ଅସୁବିଧା ହଉଛେ। ବର୍ଷା ମାସେ ତ ପୁରା ଆଁଠେ ପାଣି ବସୁଛେ, ହେଲେ ପିଲା ଛୁଆ ମାନେ ସେଣ୍ଟର ଜି ନି ପାରବାର୍, ଗାଡ଼ି ଜି ନି ପାରବାର୍, ଯେନ୍ ସେଣ୍ଟର ନେ ଖାଦ୍ୟ ଯାଉଛେ, ଖାଦ୍ୟ ଜି ନି ପାରବାର୍। ଆର୍ ଗାଧି ଯିବାକେ ବି ବେଶୀ ଅସୁବିଧା, ବହୁତ ଅସୁବିଧା ହେଇଯାଉଛେ ରାସ୍ତା। ମାନେ ବୁଢ଼ା ବୁଢ଼ୀ ମା ମାନେ ତ ପୁରା ହିଟି ପଡୁଛତ୍, କାହାର ହାତ୍ ଭାଙ୍ଗି ଯାଉଛେ, କାହାର ଗୋଡ଼ ମଲକି ଯାଉଛେ। ହେଥିନେ ବି ଆମକେ ରାସ୍ତା ଗୋଟେ ସମ୍ପୂର୍ଣ୍ଣ ଭାବେ ଦରକାର ଏ। ଉପରେ କାହାକେ କହିଥିଲ? ଆଜ୍ଞା, କୁହା ହଉଛେ, ହେଲେ ସରପଞ୍ଚ ବି ତ ଶୁନବାର୍ ନି ଆମର୍ କଥାକେ। ସରପଞ୍ଚ ଆମର୍ କେ ଭୁଲ୍ ଆଛେ କି ସରକାର ମନା କରୁଛେ ଯେ ସେ ଫରସରା ଘଣ୍ଟିଆପଡ଼ାକେ ରାସ୍ତା ଦିଆ ନି ଯାଉ କି କେରା ଯେନୁ ନିଜେ ସରପଞ୍ଚ ବୋଲୁଛେ ଯେ ତାର୍ କେ କାରଣ ନେ ଘଣ୍ଟିଆପଡ଼ାକେ ମୁଇଁ ନି ଦେଖେଁ, ଆରୁ କିଛି ନି ବୁଝେଁ ବୋଲି ସରପଞ୍ଚ ଆଜ୍ଞା କହୁଛନ୍। ମୋର୍ ନାଁ ଅଡ଼େସନ ଧରୁଆ ଆଜ୍ଞା। ମୋର୍ ଗାଁ ହଉଛେ ଫରସରା। ମୁଇଁ ତ ଛୋଟା କଲା ଲଗ୍ ଆଜ୍ଞା, ଏଥି ପାଖ ମା ସ୍କୁଲ ଲାଗି ଯାଏସି। ଇଟା ମେନ୍ ରାସ୍ତା ମାତ୍ର। ଆମର୍ BDO ସାହେବ୍ ବି ଆସିକରି ଏଟାକେ ତାକେ କୁହାହେଲା। ଏନେ ଗୋଟେ ମିଟିଂ ବି ସରପଞ୍ଚ ସମସ୍ତେ, ସମିତି ସମସ୍ତେ କରି ଏଟା ସବୁ BDO କେ ବି ଦେଖେଲୁ। ଏନେ ବହୁତ ଆମକୁ ଅସୁବିଧା ହଉଛେ। ଛୁଆ ପୁତା ଯିବାକୁ ବି ହେଲେ ପାଏନ୍ ଜଙ୍ଘ ଭର୍ ଆଁଠୁ ମୁଠେ ପାଏନ୍ ରହୁଛେ। ଛୁଆ ପିତା ପିଲାମାନେ କେ ଯାଇ ନି ପାରବାର୍ ଆଜ୍ଞା। ବୋଲେ BDO କେ ବି କହେଲୁ, ସରପଞ୍ଚ କେ କହେଲୁ, ସମିତି କେ ବି କହେଲୁ ଆଜ୍ଞା। ତାପରେ ଅମିନବାଡ଼ି ସେଣ୍ଟର ନୁ ହେନେ କଚ୍ଚା ରୋଡ ଅଛି ଆଜ୍ଞା, ଅଷାଢ଼ ମାସ ମା ସ୍କୁଲ ଯିବାଟା। ସରଲେ ସରଲେ ଭୁଟ ଫୁଟ ହିଟି ପଡ଼ସନ୍। ବୁଢ଼ା ବୁଢ଼ୀ ମାନେ ଏମିତି ସରଲେ ସରଲେ କେତେ କେତେ ଲୋକ୍ ଛୋଟା କୋଲା ହେଇଗଲେନ ଆଜ୍ଞା। ତାପରେ ଆମର ନଦୀ ଗୋଟେ ବି ବ୍ରିଜ ହେଲେ ଆଜ୍ଞା, ତେନେ ପାର୍ ଯିବାକେ ବି ଆମର ଚାଷୀ ମାନକେ ବି ଗୋଟେ ସୁବିଧା ହେତା। ବହୁତ ଏଟା ଆପ୍ଲିକେସନ କରୁଛୁ ଆଜ୍ଞା। କେହି ନି ଶୁନବାର୍? ନାଇଁ ଶୁନବାର୍। କେନ୍ତା ସେ କରବ? କେଁ କରମୁ ତାକେ, ହେନ୍ତି ଯେନ୍ତା ସରଲି ସରଲା କରି ଗୋଡ଼ ହାତ ଭାଙ୍ଗି ଯିମୁ। ଆପଣ ମାନକେ ତ କହୁଛୁ ଆଜ୍ଞା, ଆପଣ ମାନେ ସେ କଥା ଯଦି ସହଯୋଗ ନି କରବ ବେଲେ କ୍ୟା କରାଯିବା ଆଜ୍ଞା? ଆମେ ଆର୍ ସେ ମୋଦି ସରକାର ପାଖକେ ଯାଏସୁ ତାକେ, କି ମୋହନ ଚରଣ ମାଝୀ ମୁଖ୍ୟମନ୍ତ୍ରୀ ଲେଗରେ ଯାଏସୁ ତାକେ? ଆମେ ଯେନ୍ଟା ଆମର୍ ଘଣ୍ଟିଆପଡ଼ା ରାସ୍ତା ଆଁଠେ ପାଏନ୍ ବସୁଛେ ଆଜ୍ଞା। ପିଲା ଛୁଆ ଅଙ୍ଗନବାଡ଼ି ସେଣ୍ଟରକେ ପଡ଼ିଯିବାଟେ, ସେମାନେ ବି ଯାଇ ନି ପାରବାର୍, ବୁଝଲେ କି ନି? ତାର୍ ବାଦ୍ ଆମେ ମାନେ ବି, ଆମର୍ ମା ବହେନ୍ ମାନେ ବି କେନ୍ କୌଣସି ଜିନିଷ୍ ନେଇ ନି ପାରବାର୍। ଅଙ୍ଗନବାଡ଼ି ସେଣ୍ଟର କେନ୍ ଦେଖ, ରାସ୍ତା ଉପରେ ରଖିକରି ସେ ବହୁଛେ ମୁଡ଼େ, ଆର୍ ଖାଦ୍ୟ ନଉଛେ। ଖାଦ୍ୟ ଇନେ ରଖିକରି? ହଁ, ଇନେ ରଖିକରି ନଉଛେ ଆଜ୍ଞା ସେ ସେଣ୍ଟରକେ। ଉପରେ କାଣା କାହାକେ କହେଲ ନା? ଉପରେ ଆର୍ କାଣା କହେମୁ ଆଜ୍ଞା, ହେ ତ ଲୋକ୍ ସରପଞ୍ଚ କେ ବି କହିଥିଲୁ। କାଣା କହେଲେ? ସରପଞ୍ଚ ବି କିଛି ନି ଶୁନି, ଜାନଲେ କି ନି? ଆରୁ ଦେଖୁନ୍ ଆଜ୍ଞା, ଆପଣଙ୍କର ମାଧ୍ୟମରେ ଏଇଟା ଗୋଟେ ଆମେ ତମକେ ଅନୁରୋଧ କରୁଛୁ ଏଇଟା।